ହ୍ୟାଲୋ, ହାଏ, ନମସ୍କାର, ଜୟ ଜଗନ୍ନାଥ। ଆପଣମାନଙ୍କୁ ସ୍ୱାଗତ। ମହାଶିବରାତ୍ରି ଏଇ ପବିତ୍ର ଦିନରେ ଆପଣମାନଙ୍କୁ ମହାଶିବରାତ୍ରିର ଅନେକ ଅନେକ ଶୁଭେଚ୍ଛା। ଇଟା ଆମର୍ ଗାଁ ସୁନ୍ଦର ମନ୍ଦିର। ଏଥିକି ଆମେ ଆମ ପୁରା ଫ୍ୟାମିଲି ପୂଜା କରି ଆସିଛୁଁ। ଆଉ ଇଟା ନଡ଼ିଆ ଦୁକାନ, ହେଟା ଆଇସ୍କ୍ରିମ୍ ଦୁକାନ। ଇଥର ବହୁତ ସୁନ୍ଦର କିନା ଆମର୍ ମନ୍ଦିର ସଜା ହେଇଛେ। କି ଦେଖନ୍, କେତେ ସୁନ୍ଦର କିନା ଆମର୍ ମନ୍ଦିରକେ ସଜା ହେଇଛେ। ଏ ସବୁ ଲୋକ୍ ଇନ ପୂଜା କରି ଆସନ୍, ଗାଁ ଗଲା ଲୋକ୍। ଆଉ ଇଟା ଆମେ ଫ୍ୟାମିଲି ଯାଉଛୁ ଭିତର ଆଡ଼କେ। ସେଟା ମୋର୍ ଭାଇ, ଇଟା ମୁଁ, ଇଟା ଜେଜେମା, ଇଟା ମା, ବାପା ସୁଟିଂ କରୁଛନ୍। ଇଟା ନନ୍ଦୀ ମହାରାଜ, ଆର୍ ଆମେ ହେଟା ଭିତରେ ପୂଜା କରୁଛୁଁ। ଜେଜେମା ଇଟା ଘଣ୍ଟି ବଜଉଛନ୍। ଇଟା ଆମର୍ ବଡ଼ ବାପା ଗୁଟେ ମନ୍ଦିର୍ ନ ପୂଜା କରସନ୍ ନା, ଆଉ ଇଟା ଆମେ ଯାଇଛୁ, ପୂଜା କରୁଛୁଁ। ଜେଜେମା ଫୁଲ୍ ଚଢ଼ଉଛନ୍, ମୁଇଁ ବି ଚଢ଼ଉଛେଁ, ମା ବି ଚଢ଼ଉଛନ୍। ଇଟା ପୂଜା କରି ସାରଲେ ଏବେ ଯିମୁ ଆମେ ମାଉସୀ ଘରକେ। ଇଟା ନାଗ ମହାରାଜ, ଏନ ଶିବଲିଙ୍ଗ ଅଛି। ଦେଖନ୍, ଇଥର କେତେ ସୁନ୍ଦର କିନା ସବୁ ଲୋକ୍ ପୂଜା କରୁଛୁଁ, ଫ୍ୟାମିଲି ଲୋକ୍। ଏବେ ସବୁ ପୂଜା କରି ସାରମୁ। ଇଟା ମୁଇଁ ଧୂପକାଠି ଜଲଉଛେଁ, ଆର୍ ଜେଜେମା ବି ମନ୍ତ୍ର ପଢୁଛନ୍ ନ, ବାବା ବି ସୁଟିଂ କରୁଛନ୍ ନ। ଭାଇ ଏବେ ଯିବି ବୋଲୁଥିଲା, ଶିବ ମହାପ୍ରଭୁ ପୂଜା ସରଲେ ଏବେ ନନ୍ଦୀ ମହାରାଜର କାନେ କୁଇମୁ। ଏବେ କିଛୁ ମାଗବା ଅଛେ ବେଲେ ସବୁ ପୁରା ହେସି କହେସନ୍। ପୂଜା ସରବା ନା, ଟିକେ ଅଛି। ଏବେ ପୂଜା ସରିକିନା ବାହାରକେ ଆସୁଛୁ ନା। ଇଟା ମୁଇଁ ବାହାରେ ଠିଆ ଉଠିଛେଁ। ଆର୍ ଏଟା ଟିକା ଲଗାବାକେ ଯାଉଛେଁ ମୁଇଁ। ଫିର୍ ଟିକା ଲଗାବାକେ ଇଟା ଭାଇକେ ବି ଲଗାବାକେ ମୁଇଁ ଆସୁଛେଁ। ଇଟା ମା ଲଗେଇ ହଉଛନ୍ ଟିକା। ହେଟା ଏବେ ଆମକେ ପତ୍ର ଫୁଲ୍ ମାନେ ଦଉଛେ, ଏଟା ମୁଇଁ ଦକ୍ଷିଣା ଦେଲି। ଏବେ ଜେଜେମା ବି ଜୁହାର କରୁଛନ୍। ଏବେ ସରବା ନା, ଏବେ ବାହାରକେ ଏମୁ। ଏବେ ଭାଇକେ ଇଟା ମୁଇଁ କହୁଛେ କି କାନେ କୁହ, ଆସ୍ ବୋଲିକିନା। ଏବେ ସେ କୁହିବା କାନେ। କହେସନ୍ କି ନନ୍ଦୀ ମହାରାଜର କାନେ କୁହିଲେ ସବୁ ପୂରଣ ହେସି, ସବୁ ମନର ଇଚ୍ଛା। ଏବେ କହୁଛେ ସେ। ଇଟା ତୁଲସୀ ମାତା, ଇନ ବି ପୂଜା କରମୁ। ଇଟା ଚଣ୍ଡୀ ମାତା, ଇନ ଭାଇ ଜୁହାର କରିକିନା ଆଏଲା। ଏବେ ମା, ଜେଜେମା, ମୁଇଁ ଯିମୁ। ଇଟା ଜେଜେମା ବି ଠିଆ ଉଠଛନ୍, ମୁଇଁ ବି ଠିଆ ଉଠଛେଁ। ମା ବି ଏବେ ପୂଜା କରିକିନା ଆସ୍ନୁ ନା। ଏବେ ହେନ ଥଣ୍ଡା ଥଣ୍ଡା ତ ନି ଲାଗୁଥି, ଗରମ ଲାଗୁଥିଲା ବେଶୀ। ତ ଆମେ ଇନ ଆଇସ୍କ୍ରିମ୍ ଖେନୁ, ବହୁତ ବଢ଼ିଆ ଲାଗଲା କୁଲଫି ଆଇସ୍କ୍ରିମ୍। ଏବେ ଯାଉଛୁ ମାଉସୀ ଘର୍ ଆମେ, ବାପା ଇଟା, ମା, ମୁଇଁ। ମାଉସୀ ଘର୍ ହଉଛେ ମାଝିପଡ଼ା। ଏବେ ପ୍ରହରୀ ବି ହଉଛେ ତ ଦେଖି ଯାଉଛୁ, ଏଇଟା ପାଖେ ଅଛେ ନିଜେ। ଏଇଟା ରାସ୍ତା ମାଝିପଡ଼ା ଯିବା। ବାପା ଇନେ ସୁଟିଂ କରିଥିନେ। ଇଟା ପହଞ୍ଚି ଗନୁ ନା ଏଥେନ୍। ଇଟା ଜୁହାର କରମୁ ବୋଲିଥିନୁ। ଇଟା ରାସ୍ତା, ଇଟା ବହୁତ ସୁନ୍ଦର ହେଇଥିଲା ରାସ୍ତା ଯିବାଟା। ଦେଖନ୍, କେତେ ସୁନ୍ଦର ହେଇଛେ ରାସ୍ତା। ଇଟା ଜେଜେମା ଗୁଟେ, ମୁଇଁ ଜୁହାର କରିଥିଲି ତ କେତେ ବଢ଼ିଗଲ ନା ଝିଅ କହୁଥିନେ। ଏଟା ଜେଜେମା ବି ବସିଛନ୍, ମା ବସିଛନ୍, ମୁଇଁ ବସିଛେଁ। ଏଟା ପ୍ରହରୀ ନେ ଯେତେ ସୁନ୍ଦର କିନା ନାଚୁଛନ୍। ଇଥର ଆମର୍ ଗାଁ ନେ ତ ନେଇ ପହରି, ମାଉସୀ ଘର୍ ଗାଁ ନେ ହେଲା ଯେ ବାପା କହିନେ କି ଦେଖି ଯିମୁ ବୋଲିକିନା। Thank you for watching the video. Like, subscribe କରନ୍। ଆର୍ ଗୁଟେ ଭିଡ଼ିଓ କାଲକେ ଆସ୍ବା। ବାଏ।